वक्रतुण्ड महाकाय सूर्यकोटि समप्रभ। निर्विघ्नं कुरु मे देव सर्वकार्येषु सर्वदा। ଦେଖୁଥିଲେ ମୋର୍ ଶ୍ରୀ ଗଣେଶଜୀଙ୍କର ବନାଲା ଛୋଟ୍ ରଙ୍ଗୋଲିଟେ। ମତେ ରଙ୍ଗୋଲି ବନାବାର୍ ଲାଗି ବହୁତ ଭଲ୍ ଲାଗ୍ସି, ତ ମୁଇଁ ଛୋଟ୍ ରଙ୍ଗୋଲିଟେ ମୁଇଁ ଟ୍ରାଏ କରିଛେଁ, କହେବେ କେନ୍ତା ହେଇଛେ ଯେ। ଆଉ ମୋର୍ ବିଷୟରେ କିଛି ଆସନ୍ ଜାନ୍ମା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ମୋର୍ ନାଁ ହଉଛେ ଶାଶ୍ୱତୀ, ଆଉ ମୁଇଁ ହଉଛେଁ କଳାହାଣ୍ଡି ଡିଷ୍ଟ୍ରିକ୍ଟରୁ। ମୋର୍ କଥାରୁ ହିଁ ସବ୍ ଜାଣି ପାରୁଥିବେ, ତ ସବକେ ମୋର୍ ଜୁହାର୍। ଆଉ ମୁଇଁ ଇନେ ଏବେ ଭୁବନେଶ୍ୱରରେ ରହୁଛେଁ ହଜବେଣ୍ଡ ସାଙ୍ଗେ। ହଜବେଣ୍ଡ ଇନେ ଜବ୍ କରସନ୍, ବଟ୍ ମୁଇଁ ପୁରା ପିଓର କଳାହାଣ୍ଡିରୁ। ମୋର୍ ଶାଶୁ ଘର୍ ବି କଳାହାଣ୍ଡି ଆଉ ମା ଘର୍ ବି କଳାହାଣ୍ଡିରେ। ତ ମୋର୍ କଥା ପୁରା ସମ୍ବଲପୁରୀରେ ହିଁ ଆପଣମାନେ ଶୁନବାକେ ପାଇବେ। ସମ୍ବଲପୁରୀ ଲାଙ୍ଗୁଏଜ୍ ହିଁ ମୁଇଁ କହେବି ମୋର୍ ଭିଡ଼ିଓରେ। ତ ହୋପ୍ ଆପଣମାନେ ସବୁ, ଆଶା କରୁଛେଁ ଯେ ଭଲ୍ ପାଇବେ କଥାକେ ବି ଆଉ ମୋର୍ ଭିଡ଼ିଓକେ ବି। ତ ମୋର୍ ବିଷୟରେ କିଛି ମୁଇଁ କହିଦେସି ଆଗେ। ଇଟା ହଉଛେ ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓଟା। ତ ମୁଇଁ ଯେତେବେଲେ ନା ସବକର୍ ଭିଡ଼ିଓ ମାନେ ଦେଖୁଥିଲି ଯେ, ତ ମୁଇଁ ଭାବୁଥିଲି କି ମୁଇଁ ବି ୟୁଟ୍ୟୁବରେ କିଛି ଭିଡ଼ିଓ ବନାବି। ତ ମୋର୍ ତ ଏବେ ଛୋଟ୍ ବେବିଟେ ଅଛେ, ତ ମୁଇଁ ବାହାରେ ଜବ୍ ବି କରି ନାଇଁ ପାରେ। ତ ମୁଇଁ ଭାବଲି କି ମୁଇଁ କିଛି ୟୁଟ୍ୟୁବରେ ହିଁ ଷ୍ଟାର୍ଟ କରବି ଭିଡ଼ିଓ ବନେଇକିନା, ସଭେ ଦେଖବେ। ତ ହେଥିର୍ ଲାଗି ଏଇଟା ହଉଛେ ମୋର୍ ଫାର୍ଷ୍ଟ ଭିଡ଼ିଓଟା। ତ ଆପଣମାନେ ଦେଖନ୍, କେନ୍ତା ହେଇଛେ ସବୁ କହେବେ। ଇ ଚ୍ୟାନେଲ୍ରେ ମୁଇଁ ମୋର୍ ବେବିର କେୟାର କେନ୍ତା କିନା ନେସି, ମୋର୍ ଏକ୍ସପିରିଏନ୍ସ ଆପଣମାନଙ୍କର୍ ସାଙ୍ଗେ ସେୟାର କରବି। ଆହୁରି ବି ବହୁତ କିଛି, ଯେନ୍ତା କି beauty related, makeup, styling tips, mehndi design, stitching, ବହୁତ ଭଲ୍ ଭଲ୍ ରଙ୍ଗୋଲି ମୁଇଁ ନିଜେ ବନାଲାଟା। ଆଉ ସବୁଠୁ ମେନ୍ ହେଉଛେ ମୋର୍ ଯେନ୍ କଳାହାଣ୍ଡିର୍ ସ୍ପେସିଆଲ୍ ଖାନାର ରେସିପି ସବୁ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରବି। ଇ ହଉଛେ ମୋର୍ ଛୋଟ୍ ବେବି, ଆଉ ତାକେ ଆମେ ରେନା ବୋଲିକିନା ନାଁ ଦେଇଛୁଁ। ସେ ବି ବହୁତ ଛୋଟ୍ ଅଛେ, ତାକେ ଏବେ ପୁରା 9 ମନ୍ଥସ୍ ଏବେ ହିଁ କମ୍ପ୍ଲିଟ୍ ହେଇଛେ। ତ ଏଟାକେ ମୁଇଁ ଘରେ ଏକଲା କି କାର୍ ଇଏରେ ଛାଡ଼ିକିନା ବି ଯାଇକିନା ବାହାରେ ଜବ୍ ତ କରି ଏକା ନାଇଁ ପାରେ। ତ ହେଥିର୍ ଲାଗି ଏକା ମୁଇଁ ଭାବଲି କି ୟୁଟ୍ୟୁବରେ ମୁଇଁ ଯାହା ଜାଣିଛେଁ, ସବକର୍ ସାଙ୍ଗେ ସେୟାର କରବି। ତ ଆପଣମାନେ ଦେଖନ୍ ମୋର୍ ଭିଡ଼ିଓ, ଭଲ୍ ପାଇବା ଦିଅନ୍ ଢେର୍ ସାରା, ଆଉ ଭିଡ଼ିଓକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ପ୍ଲିଜ୍ ଆପଣମାନେ ସମସ୍ତଙ୍କର୍ ସାଙ୍ଗେ ଟିକେ ଭିଡ଼ିଓକେ ସେୟାର ବି କରିଦେବେ, ଯାର୍ ଲାଗି ମତେ ଆହୁରି ବି ଭଲ୍ ଭଲ୍ ଭିଡ଼ିଓ ବନାବାର୍ ଲାଗି ଇନ୍ସପିରେସନ୍ ମିଲବା, ଭଲ୍ କିନା କରିପାରବି ମୁଇଁ। ଆଉ ରେନା ସବକର୍ ସାଙ୍ଗେ ମିଶି ଯାଏସି ଭଲ୍ କିନା। ମୁଇଁ ତ ଏବେ ଘରକେ ଯାଇଥିଲି ଯେ ଡରୁଥିଲି ଯେ ମୁଇଁ ଇନକେ ଆସଲେ କେନ୍ତା କରବି, ସେ କାର୍ ଲଗେ ଯିବା ନାଇଁ ଯିବା, କାର୍ ସାଙ୍ଗେ ଖେଲବା କି ନି ବୋଲିକିନା। ବାକି ଦେଖିପାରୁଥିବେ, ସେ ବହୁତ ଭଲ୍ କିନା ସବକର୍ ସାଙ୍ଗେ ମିଶି ଯାଉଛେ। ଆଉ ତାର୍ ଲାଗି ମତେ ଆଉ ବେଶୀ ଟେନସନ୍ ବି ନାଇଁ ଲାଗବାର୍। ନାଇଁ ହେଲେ ଛୁଆମାନେ କାନ୍ଦସନ୍ ନି କେଁ, ତ ସେ ବିଲକୁଲ ବି କାହାର୍ ଲଗେ ଗଲେ ବି ନାଇଁ କାନ୍ଦେ। ଆଉ ସବକର୍ ସାଙ୍ଗେ ପୁରା ଫ୍ରିରେ ମିଶି ଯାଏସି, ସବୁ ଫ୍ରେଣ୍ଡ ବନେଇଦେଲା ନା କେତେ ଯାକ। ତ ଦେଖନ୍ ଆପଣମାନେ ସବୁ ଭିଡ଼ିଓ ଦେଖନ୍ ମୋର୍, ଆଗକେ ବି ମୁଇଁ ଭଲ୍ ଭଲ୍ ଭିଡ଼ିଓ ସବୁ ଆନବି, ମୋର୍ କିଚେନ୍ର ବହୁତ ଗୁଡ଼େ ଭଲ୍ ଭଲ୍ ରେସିପି ବତାବି। ତ thank you so much, ଆପଣମାନେ ସବୁ ମୋର୍ ଭିଡ଼ିଓ ଦେଖଲେ। ଆଗକେ ବି ଏନ୍ତା ଭଲ୍ ପାଇବା ଦିଅନ୍, ସପୋର୍ଟ କରନ୍। ମୋର୍ ନେକ୍ସଟ ଭିଡ଼ିଓରେ ଦେଖା ହେମା ଫିର୍। ତ ଚଲନ୍, ବାଏ ବାଏ, thank you.